ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜିର ଗୋଟେ ନୂଆ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ତ ଚାଲୁନ୍, ଆଜିର ବ୍ଲଗ୍‌କେ ଆରମ୍ଭ କର୍ମା। ଆରୁ ଆଜିକା କିନି କିଛି ରନ୍ଧା ବଢ଼ା ରେସିପି କିଛି ନାଇଁନ। ଆଜ୍ ଗୁଟେ ବିହାଘର ନିକେ ବାହାରିଛେଁ ମୁଇଁ, ତ ସେନକେ ଯାଇକରି ଆପଣମାନଙ୍କୁ ଦେଖଉଛେଁ କାହାର ବିହାଘର, କାହିଁ ଯାଇଛୁ। ତ ଚାଲ, ବ୍ଲଗ୍‌କେ କଣ୍ଟିନ୍ୟୁ କର୍ମା। ମୁଇଁ ତ ରେଡି ହେଇଗଲିନ ପୁରା। ଦେଖ, ଲାଲ ଶାଢ଼ୀ ଗୁଟେ ପିନ୍ଧିଛେଁ, ଲାଲ ଜର ଜରଟା। ଆଉ ଆଦର୍ଶ ଆର୍ ମୁଇଁ ଯାଉଛୁଁ, ଆୟୁଷ ନି ଗଲା। ଆଉ ଜଣେ ଯିବେ ଚଣ୍ଡୀ ଗୁଟେ, କେନ୍ ଚଣ୍ଡୀ ଯାଉଛନ୍ ଯେ ଦେଖୁନ୍, ବ୍ଲଗ୍‌କେ କଣ୍ଟିନ୍ୟୁ କରୁନ୍ ଯେ ଜାନବେ। ଚାଲ, ବାହାରିସି, ତାଲା ତୁଲି ଦେସି। ଏଇଟା ଧର, ଆଇଲେ ନ କେନ୍ତି? ଚାଲ, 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 ଚାଲ। ଗହଦି ଯାଉଛି, କାଣା ଭୁଜି ଖାଇ ଯିବ, ବିହାଘର ଯିବ, ଖୁସି ଯେନ୍ ଝାଲ ଦଉଛି ସେ। ବାବୁଆ, ବୁଆ। ଆଉ ଗରମ ଭାବି ଯାଉଛି। इधर से आजा। କାଇଁ ସେ ରେ? ନାଇଁ, ଇଆଡୁ ତାଲା ଦେ। ଚାଲ। ଇଆଡୁ ତାଲା ଦେଇଦେଲି। ତାଲା ଦେଇଦେଇଛନ୍। ଚାଲ। ତ ଦେଖୁନ୍, ଏବେ ଇଟା ପହଞ୍ଚି ଆଇଲୁନ ଯେନ ଭୁଜି ଦଉଛନ୍। ଆଉ ଇନ ବିହା ବି କରବେ ଆଉ ରିସେପସନ୍ ବି ହେବା, ସବୁ ହେବା ଇଠାନ। ତ ଇଟା ହଉଛେ ହୋଟେଲ ରୟାଲ ପ୍ୟାଲେସ୍ ବରଗଡ଼ର। ଆଉ ଇଟା ରେଲୱେ ଷ୍ଟେସନ ଏରିଆରେ ଅଛେ, ଗଣେଶ ମନ୍ଦିର ଯେନ ଅଛେ ପାଖେ ଅଛେ, କେନାଲର ସାମନା ସାମନି। ତ ହେନ ହଉଥିଲା ଭୁଜିଟା। ତ ଇଟା ଆମେ ପହଞ୍ଚି ଗଲୁନ, ତ ଭିତରକେ ଇଟା ଯାଉଛୁଁ। ଆଉ ଡେକୋରେଟ୍ ଦେଖ କେତେ ବଢ଼ିଆ କରାହେଇଛେ, ମସ୍ତ ଲାଗୁଥିଲା ସବୁଆଡ଼େ ପୁରା। ବାକି କାଁ କରବେ, ଫଟୋ ଫୁଟା ଟିକେ ବେଶୀ ନି ଉଠେଇ ପାରଲୁନ। ଆଉ ଏନ୍ତା କିଛି ଅଛେ ଭିତରକେ ଗଲା ବେଲକେ, ଏଣ୍ଟ୍ରି କଲା ବେଲକେ। ତ ଦେଖୁନ୍ ଆପଣମାନେ, ତ ମୋର୍ ସାଙ୍ଗେ ଜଣେ ଆସବେ ବୋଲି କହୁଥିଲି ମୁଇଁ। ତ ଦେଖୁନ୍ କିଏ ଆଇଛନ୍ ଯେ, ମୋର୍ ଚଣ୍ଡୀ ଆଇଛନ୍, ଶ୍ରେୟା। ଆଉ ମୁଇଁ କିନି ଏକଲା ହିଁ ଯାଏସି କିନି ଯେନ୍‌କେ ଗଲେ, ବେଲେ ହେଥିର୍ ଲାଗି କିନି ପ୍ରାୟ ଯେନ୍‌କେ ଗଲେ କିନି ଏନ୍ତା ଶ୍ରେୟାକେ ସାଙ୍ଗେ ନେଇକିରି ଯାଏସି। ତ ହେଦିନ ବି ନେଇକରି ଯାଇଥିଲି। ଆଉ ନହେଲେ ଟିକେ ଭଲ୍ ନି ଲାଗେ। ଦେଖ, ହେନ୍‌କେ ଯିବ ଭୁଜି ଖାଇ, ଏକଲା ଏକଲା ଲାଗ୍‌ବା, କିଏ ଯଦି ସାଙ୍ଗେ ନି ଥିଲେ। ଆଉ ପିଲାମାନେ କାଣା ସାଙ୍ଗେ ରହେବେ କେଁ ମୋର୍? ନହେଲେ ଆଦର୍ଶ ସାଙ୍ଗେ ଯାଇଥିଲୁ, ଆଦର୍ଶ ଛାଡ଼ିଦେଲା ମତେ ଆଉ ପଲେଇଗଲା ଅଲଗାକେ। ଯଦି ଶ୍ରେୟାକେ ନି ନେଇଥିତି ବେଲେ ମୁଇଁ ହେନ କାଣା ଏକଲା ପାଗଲ୍ ନାଇଁ ହେଇଯାଇଥିତି? ବେଲେ ହେଥିର୍ ଲାଗି ମୁଇଁ ଶ୍ରେୟାକେ ନେଇକରି ଯାଏସି ଯେନ୍‌କେ ଗଲେନ। ତ ଇଟା ଗଲୁ କିନି ଗରମ ଲାଗୁଥିଲା, ବେଲେ ଟିକେ କୋଲ୍ଡ ଡ୍ରିଙ୍କ ପହେଲା ପିଇଦେଲୁ, ଆଉ ତାରପରେ ଇଟା ଭେଟ୍ ହେଇଗଲୁ, ବେଲେ ପଇସାଟା ଦେଲୁ ଆଉ ଭେଟ୍ ହେଲୁ। ଦେଖୁଁ କେତେ ସୁନ୍ଦରୀ ଦିଶୁଛନ୍ ଯେ ଆମର ଇନା। ଆଉ ଯାହାର ମ୍ୟାରେଜ୍ ହଉଛେ କିନି ତାକର୍ ନାଁ ହଉଛେ ଇନା। ଆଉ ସେଟା କିଏ ଅନ୍ ଯେ ମୁଇଁ କହିଦଉଛେ ଆପଣମାନଙ୍କୁ। ଆମେ ଯେନ ଆଘୁ ରହୁଥିଲୁ କିନି, ଇ ଘରକେ ଆସବାର ଆଗରୁ, ଏବେ ଯେନ ରହୁଛୁ କିନି, ଇନ ରହେବାର ଆଗରୁ ଯେନ୍ ଘରେ ରହୁଥିଲୁ କିନି, ଆମର୍ ଘର୍ ସାମନା ସାମନି ରହୁଥିଲେ ସେମାନେ, ତ ତାକର୍ ନିନି ଏ ହେଟା, ତ ଆମର୍ ପଡ଼ୋଶୀ ଥିଲେ ସେନ। ଆଉ ବହୁତ କ୍ଲୋଜ୍ ତାକର୍ ସାଙ୍ଗେ ଆମେ, ବହୁତ ଭଲ୍ ଲାଗ୍‌ସି, ବହୁତ ପୁରା ହେଲ୍ପ ବି କରନ୍ ସବୁ କଥା ଥି ମତେ, ଆଉ ନିଜର୍ ଘରର୍ ନାନୀ ବହେନ୍ ବାଗିର୍ ହେନ୍ତା ଚଲୁ ଆମେ, ହେନ୍ତା ତାର୍ ମାନେ ବହୁତ ଭଲ୍ ଲାଗ୍‌ସି। ତ ସେ ନିନିକେ ତାକର୍ ହେଟା ବିହା କରୁଥିଲେ, ହେନ ଥିଲା ଭିତରେ ଯଦି ବିହା କରିଥିଲା ତ ବେଶୀ ଟିକେ ମଜା ଲାଗିଥିଲା, ବାକି କାଁ କରବେ, ଆମେ ଇଆଡ଼େ ପଲେଇ ଆସ୍‌ଲୁ। ତ ହେଥିର୍ ଲାଗି ନ ସବୁ ଫଙ୍କସନ୍‌ରେ ଆଟେଣ୍ଡ ନି କରିପାରିନ, ନି ଯାଇନ ମୁଇଁ ଆରୁ ଆଗରୁ। ଆଇ କହିଥିଲେ ଆସ୍‌ବ ହଲ୍ଦି କାଁ କାଣାରେ ବୋଲିକରି, ବାକି ମୁଇଁ ନାଇଁ ଯାଇନ। ଆଉ ଅଲଗା ଜାଗାକେ ପଲେଇ ଆସ୍‌ଲେ କିନି ଫେର୍ ଫିରି କରି ସେ ଜାଗାକେ ଯିବାର୍‌କେ ଟିକେ ଇଚ୍ଛା ନି ଲାଗେ, ହେଥିର୍ ଲାଗି ନି ଯାଇନ। ଆଉ ତାର୍ ପରେ ଦେଖୁନ୍, ଇଟା ଭୁଜି ଭୁଜା ଖାଇ ସାରଲୁ। ଆଉ ଆମର୍ ଶ୍ରେୟା ସାଙ୍ଗ ଗୁଟେ ପାଇଗଲି, ତାକର୍ ସାଙ୍ଗ ସାଙ୍ଗେ ଇଟା ଚଲେଇଛନ୍ ତାକର୍ ମଜା ମସ୍ତି। ତ ଆଇସ୍କ୍ରିମ୍ ଖାଉଥିଲେ, ମୁହଁ ଜାକିର୍ ସବୁଆଡ଼େ ଲଗେଇଛନ୍ ହେଟା। ଆଉ ଆମେ ତ ଖାଇସାରିଥିଲୁନ, ଆର୍ ଆଇଟମ୍ କିନି ପୁରା ବହୁତ ହେଇଥିଲା, ସବୁ ପୁରା ହେଇଥିଲା। ବାକି ରାତିର୍ ବେଲି କାଣା ଖାଇବେ, ଟିକେ ଟିକେ ଖାଇଲୁ, ଯେନ୍ ଯେନ୍ଟା ଇଚ୍ଛା ଲାଗଲା। ସବୁ ଜିନିଷ୍ ତ ନି ଖାଇ ପାରିନ, ଏତେ ଆଇଟମ୍ କରା ହେଇଥିଲା ଯେ କାଣା ଖାଇ ପାରବେ ସବୁ ଯେ ଖାଇବେ ହେଲେ, ପେଟେ ଧରଲେ ତ ହେଲେ ଖାଇବେ, ତ ହେନ୍ତା କଥା। ତ ଟିକେ ଟିକେ ଖାଇଲୁ, ଯେନ୍ ଯେନ୍ଟା ଇଚ୍ଛା ଲାଗଲା। ବାକି ପୁରା ମସ୍ତ ଆରେଞ୍ଜମେଣ୍ଟ କରିଥିଲେ। ଆମର୍ ଶ୍ରିୟା ତ ପୁରା ଭଲସେ ଖାଇଲେ, ମୁଇଁ ବି ଖାଇଲି। ଆଉ ତାପରେ ଏଥର ଇଟା କିନି ଗଲା ଟାଇମ୍ରେ ମୁଇଁ ଭିଡିଓଟା ଟିକେ ବନେଇଛେଁ, ନହେଲେ କିନି ଆମେ ଯେତେବେଲେ ଆସ୍ଲୁ କିନି ଇ ଜାଗାକେ ପୁରା ବହୁତ ଭିଡ଼ ଥିଲେ, ତ ଇଟା ଗଲା ଟାଇମ୍କେ ଭିଡିଓ ବନେଇଛେଁ। ତ ଶ୍ରିୟା ଇଟା ଦେଖୁନ୍ ଲାଷ୍ଟକେ ପାନ୍ ଖାଇମି ବୋଇଲେ, ଆଉ ପାଟି ଟିକେ ଆଁ କର ବୋଲିକିରି କହିଲି ବେଲେ ହେଟା ହସୁଥିଲେ। ଆଉ ତାପରେ ପାନ୍ ଗୁଟେ ଖାଇଲେ, ଆଉ ଇଟା ଆଇସ୍କ୍ରିମ୍ ଗୁଟେ ଗୁଟେ ଧରିକିରି ଦୁଇ ମା ଝିଅ ଇଟା ବାହାରକେ ବାହାରିଲୁ। ତ ହଜବେଣ୍ଡ ଗାଇଲ୍ ଦଉଥିଲେ ଆଇସ୍କ୍ରିମ୍ ଖାଇତେ ଲାଗୁଛ ବୋଲିକରି। ତ କାଁ କରବେ, ସୋସ୍ ଲାଗୁଥିଲା କିନି, ବୋଇଲେ ଇଟା ଚାଲିଛେ ଆମର ହେନ୍ତା। ଛୁଆମାନଙ୍କର ବାଗିର୍ ଆଇସ୍କ୍ରିମ୍ ଧରିକିରି ଆଇଛ ଭଣ୍ଡାକେ ବୋଲି ମତେ ଗାଇଲ୍ ଦଉଥିଲେ ହେଟା। ତ ତାରପରେ ଇଟା ପଲେଇ ଆସ୍ଲୁ। ଆଉ ଆଜିର ବ୍ଲଗ୍ କିନି ବେଶୀ ବଡ଼ଟେ ନି ସେ, ପୁରା ଛୋଟିଆଟେ ଗୁଟେ। ତ ଆଶା କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା, କିଛି ଗୁଟେ ନୂଆ ଦେଖବାର୍କେ ପାଇବେ। ତ ଯଦି ଭଲ୍ ଲାଗ୍ବା ତ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସାଙ୍ଗସାଥିମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଚ୍ୟାନେଲ୍ରେ କିଏ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରିକରି ଜଣାବେ। ତ ଚାଲୁନ୍, ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ଖାଇଲ, ଭଲ୍ ହେଇଛେ ସବୁ ବୋଲଛନ୍ ତ। ହଁ, ସବୁ ବଢ଼ିଆ ହେଇଛେ। ଧର୍ମି, ଧର୍ମି। ଦିଆ ହେଇଛେ କେଁ? ହଁ। ବାଏ ବାଏ ଟିକେ କର, ଆର୍ ଯିବ। ବାଏ। ଟାଟା। Good night. ଶ୍ରିୟାକେ ଛାଡ଼ଲୁ, ଘରକେ ପହଞ୍ଚିଲୁ ଇହାଦେ। ବା, ଯେନ୍ ଗରମ ଲାଗୁଛେ ଯେ, କାଣା ଭିଡିଓ ବନାବ? ବାବୁ, ବାଃ, ଏଲୁ ନ କିନି ହେବାର ବୋଲୁନି। ଥାଲି ଗଲା, ଫ୍ୟାନ୍ ଚଲା ତ। ହଁ। ଛାଡ଼ଲୁ ରେ ବୁଆ।